ନମସ୍କାର ଦର୍ଶକ ବନ୍ଧୁ। ଯେହେତୁ ଆମେ ଆଉ ଆଜି ଝିତ୍ରିଢୋଡ଼ା ଆସିଛୁଁ, ମାନେ ନାଟ ଓପନିଂ ହେଲା, ସେ ଓପନିଂରେ ଯେନ୍ ମାନେ କମେଡ଼ିଆନ ଅଭିନୟ କରିଥିଲେ, ସେ ଆଜ୍ଞାକେ ଭେଟମା ଆଉ ତାଙ୍କର କିଛି ଆମେ ଜାଣମା। ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ନାଁ ଗାଁ ଟିକେ ପରିଚୟ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛେ ରଞ୍ଜିତ ତାଣ୍ଡି। ଆଜ୍ଞା। ମୋର୍ ଗାଁ ଝିତ୍ରିଢୋଡ଼ା। ଆଜ୍ଞା, ଆଜ୍ଞା। ମୋର୍ ପଞ୍ଚାୟତ ଭୋଜପୁର, ଖରିଆର ବ୍ଲକ। ଆଜ୍ଞା। ନୂଆପଡ଼ା ଡିଷ୍ଟ୍ରିକ୍ଟ। ଆଜ୍ଞା। ତ ଆପଣକେ ଇ କଳାକାରୀ ଦିଗକେ ଆସିକରି ଆପଣଙ୍କୁ କେନ୍ତା ଲାଗୁଛେ ଆଜ୍ଞା? ମତେ ତ ଛୁଆ ଦିନୁ ଏଖା କଳାକାର ଲାଇଫ ପସନ୍ଦ ହେ। ଆଜ୍ଞା, ଆଜ୍ଞା। ଯେନ୍ କଳାକାର ବି ବୋଇଲେ ମୁଇଁ ଛୋଟ ବେଲନୁ ଏଖା ମୋର୍ କଳାକାର ଲାଇଫ ପସନ୍ଦ ହେ। ତ ଆପଣ ପହଲା କରି ମାନେ କେନ୍ ନାଟରେ ନା କେନ୍ ମାନେ ଆମର୍ ଡ୍ରାମାରେ ନା ସ୍କୁଲରେ କେନ୍ ଚାନ୍ସ ମିଲିଥିଲା ଆଜ୍ଞା? ଚାନ୍ସ ବୋଇଲେ ଇଟା ଆମର୍ ଗାଁନେ ଏଖା ଚାନ୍ସ ମିଲିଥିଲା, ଅମର ବିଲାସ ନାଟ କରୁଥିଲୁ ଆଗେ। ଆଜ୍ଞା। ଗଲା ବର୍ଷ ଏଖା। ଆଜ୍ଞା। ସେନୁ ଚାନ୍ସ ମିଲିଥିଲା ମକେ ଯେ କମେଡ଼ିଆନ ହେନେ ବି କରିଥିଲି କମେଡ଼ିଆନ। ଆଜ୍ଞା, ଆଜ୍ଞା। ଆରୁ ଏବେ ଇନ ଏଖା କମେଡ଼ିଆନ କରୁଛେଁ। ଏନେ କରୁଛନ୍? ହଁ। ତ ଇନେ କମେଡ଼ିଆନ ମାନେ ଅଭିନୟ କରିଛନ୍ ଯେ ଆପଣକେ କେତେ ମାତ୍ରା ଖୁସି ଲାଗୁଛେ ଆଜ୍ଞା? ମତେ ତ ବହୁତ ଖୁସି ଲାଗୁଛେ। ଆଜ୍ଞା, ଆଜ୍ଞା। ତ କମେଡ଼ିଆନ ଅଭିନୟକେ ଟିକେ ଆମେ ବହୁତ ଖୁସି ହେସୁ। କାଣା କି ବୋଇଲେ ଜଣେ ଲୋକକେ ଦୁଇ ଥାପଡ଼ ଦେଇଦେଲେ କାନ୍ଦି ଦେବା, ହସାବାଟା ମୁସ୍କିଲ ଆଜ୍ଞା। ଆଜ୍ଞା। ତ ଯେହେତୁ ଆପଣ ହସେଇ ପାରୁଛନ୍, ସେଥିର୍ଲାଗି ମାନେ ମୁଇଁ ବହୁତ ଖୁସି ଅଛେଁ ଆଜ୍ଞା। ତ ତାର ସହିତ ଆମର ଦର୍ଶକ ବନ୍ଧୁମାନେ ବହୁତ ଖୁସି। ତ କମେଡ଼ିଆନ ଟିକେ ହସାବା ଡାଇଲଗ କିଛି ଆମର ଦର୍ଶକ ବନ୍ଧୁମାନଙ୍କୁ ଟିକେ ଶୁଣାନ୍। ହସାବାଟା ବୋଇଲେ, ଲେଭେଲ, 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 ଜୟ ମା କାଲୀ। ରେ ଫିରିବି। ଜୟ ମା ଭଦ୍ରକାଳୀ। ଜୟ ମା କାଳୀ। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆମର ଦର୍ଶକ ବନ୍ଧୁମାନକେ କିଛି ଗୋଟେ ଝଲକ ତ ଆପଣ ଶୁଣାବାର କଥା ଆଜ୍ଞା। ହଁ। ତ ଦେଖୁନ୍ ଆଜ୍ଞା, ଏଇ କମେଡ଼ିଆନ କରି କରି ଆପଣ ମାନେ ତାର ଆଗକେ ଆଉ କାଣା ଭାବିଛନ୍ କି ଆଜ୍ଞା? ଆଗକେ ତ ଚାଲିଛେ, ହେନ୍ତି ଭାବା ଭୁବି ଚାଲିଛେ, ଆଗେ ବଢ଼ବା ଲାଗି। ଆଜ୍ଞା, ଆଜ୍ଞା। ହଁ। ତ ଦେଖୁନ୍ ଆଜ୍ଞା, ଏନ୍ତି ମାନେ ଷ୍ଟେପ୍ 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 ହେଇକରି ଚଲଲେ ଆଗକେ ବଢ଼ବାର ଅଛି ଆଜ୍ଞା। ହଁ। ଆପଣ ମୋବାଇଲ ଫୋବାଇଲରେ କେବେ କମେଡ଼ିଆନ କରବାର୍ ଲାଗି ଆପଣ ସୁଯୋଗ ମିଲିଛେ କି ଆଜ୍ଞା? ନାଇଁ, ନାଇଁ, ନାଇଁ। ଆଜ୍ଞା, ଆଜ୍ଞା, ୟୁଟ୍ୟୁବରେ? ନାଇଁ। ନାଇଁ। ତ ନାଟରେ ଆପଣ ଯେନ୍ କରିପାରୁଛନ୍ ନାଇଁ କି ଆଜ୍ଞା? ହଁ। ତ ଏଇ କମେଡ଼ିଆନର ଗୀତ ଗୋଟେ ଅଛି ହେଲେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ ଆଜ୍ଞା। ଠିକ୍ ଅଛି। ଆସେ ବୁଢ଼ା ସର୍ବନାଶ ଏ ରାଜ୍ୟର, ବୁଲି ବୁଲି ଏଠି ହେଲି ହାଜର। ଆସେ ବୁଢ଼ା ସର୍ବନାଶ ଏ ରାଜ୍ୟର, ବୁଲି ବୁଲି ଏଠି ହେଲି ହାଜର। ଜାନିଛେଁ ହୋ ଲୋକମାନକର୍ ମନ, ଗାଲି ଦଉଛ ଯେ ମନକେ ମନ। ଜାନିଛେଁ ହୋ ଲୋକମାନକର୍ ମନ, ଗାଲି ଦଉଛ ଯେ ମନକେ ମନ। ଦିନେ କି ଦୁଇ ଦିନ ନାଇଁ ଧରେ ନା ଛତା। ତମେ ଦେଖୁଥିବ ହୋ, ତମେ ଶୁଣୁଥିବ ହୋ, ସର୍ବନାଶର ସବୁ କଥାବାର୍ତ୍ତା। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ତ ଇ ଗୀତକେ କିଏ ଲେଖିଛନ୍ ଆଜ୍ଞା? ଏଟା ଆମର୍ ଗୁରୁ ଏକା ଲେଖିଛନ୍, ଖୁସିରାମ ଭୋଇ। ଆଜ୍ଞା, ଆଜ୍ଞା। ଖୁସିରାମ ଭୋଇ ଆଜ୍ଞା ବହୁତ ସୁନ୍ଦର କରି ଗୀତ ଲେଖିଛନ୍ ଆଜ୍ଞା। ତ ଆପଣଙ୍କ ତାହେଲେ ସର୍ବନାଶ ଅଭିନୟ କରିଛନ୍ ଆଜ୍ଞା। ତ ଇ ଆଜି ଯେନ୍ ନାଟ ଓପନିଂ ହେଲା, କେତେ ଲୋକ ସର୍ବନାଶ କଲେ ଆଜ୍ଞା? ସବକେ ତ କରବାର୍ ଥିଲା ସର୍ବନାଶ, ବାକି କାଁ କରବ, ସବୁ ଲୋକ୍ ତ ଖୁସ୍ ହେଇଯାଉଥିଲେ, ହେଥିର୍ ଲାଗି ଟିକେ ସର୍ବନାଶ ନାଇଁ ପାରଲା। ନାଇଁ ପାରଲା। ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ମୁଇଁ ସର୍ବନାଶ ବେଲେ କେତେ ଲୋକ ସର୍ବନାଶ କଲେ କି ବୋଲିକରି ମୁଇଁ ଆପଣଙ୍କୁ ପ୍ରଶ୍ନ ପଚରାବାଟା ଜାନଲେ କି ନାଇଁ ଆଜ୍ଞା। ଆଜ୍ଞା। ତ ଏଇ ଅଭିନୟଟା ଆପଣ ଆଜ୍ଞା ଭଲସେ ଦେଖି ପାରୁଛନ୍ ଆଜ୍ଞା। ତ ଆମକେ ବି ମାନେ ଆମେ ୟୁଟ୍ୟୁବ୍ ବାଲାକେ ବି ଖୁସି ଲାଗଲା ଆଜ୍ଞା। ଆଜ୍ଞା। ତ ଆଗକେ ଆଉ ଆପଣ ମାନେ କେତେ ମାତ୍ରାରେ ଲୋକକେ ହସାଇ ବୋଲିକରି ଆପଣଙ୍କର ମନ ଭିତରେ ଧାରଣା ଅଛି, ସେ କଥା କହନ୍ ଆଜ୍ଞା। ଲୋକ୍ ମନକେ ତ ଯେତେ ଲୋକ୍ ଥିଲେ ବି ହସାବାର୍ କେ ଚାହ୍ସି, ବାକି ଲୋକ୍ ମାନେ ଏଟା ଯେନ୍ତା ସେ ମନକେ କେନ୍ତା ଲାଗୁଛେ ଏଟା ମୁଇଁ ତ କହି ନାଇଁ ପାରେ। ବାକି ହସାବାର୍ ଲାଗି ମୁଇଁ ଖୁବ୍ କୋସିସ୍ କରସି। ଆଜ୍ଞା। ହଁ, ଆର୍ ସେ ଦେଖବା ଲୋକ୍ ଏକା କହିପାରବେ, ଦର୍ଶକ ବନ୍ଧୁ ମାନେ ଏକା କହିପାରବେ। ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଆପଣଙ୍କର ବହୁମୂଲ୍ୟ ମତାମତ ଦେବାର ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ତ ଯେତେ ବି ଦର୍ଶକ ବନ୍ଧୁ ମାନେ ଦେଖୁଛନ୍, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲକେ ସବସ୍କ୍ରାଇବ୍, ଲାଇକ୍ ଆଣ୍ଡ ସେୟାର କରିଦେବେ। ଆରୁ ଏନ୍ତା ଏନ୍ତା ଭିଡ଼ିଓ ସେ ଦେଖବା ଲାଗି ସୁଯୋଗ ମିଲବା ତମକେ। ଧନ୍ୟବାଦ। ଧନ୍ୟବାଦ ଆଜ୍ଞା। ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣ ବହୁମୂଲ୍ୟ ମତାମତ ଦେଇକରି ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସାକ୍ଷାତକାର ଦେଲେ, ସେଥିପାଇଁ ଆପଣକେ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା। ନମସ୍କାର।